ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସୁନିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ବ୍ଲଗ୍‌ରେ। ତ ଏଇଟା ଦେଖୁନ୍, ନାନୀ କିନି ଯାଇଥିଲେ ସାବିତ୍ରୀ ବ୍ରତ ଲାଗି ଶାଢ଼ୀ ଘିନି। ତ ସେ କିନି ଆମର୍ ନିକେ ମ୍ୟାଚିଂ ଚୁଡ଼ି ଚୁଡ଼ା ନେବାର୍ ଲାଗି ଆସିଥିଲେ ମୋର୍ ନିକେ। ତ ଶାଢ଼ୀ ବି ଧରିକରି ଆସିଥିଲେ ଦେଖାମି ବୋଲି। ଆଉ ତାକର୍ ଘରକେ ଯାଇକରି ଆମେ ଦେଖିଥିଲୁ ନ ଶାଢ଼ୀ ହେବାଟା, ମାନେ କିଏ ଗୁଟେ ଘିନଲେ କିନି ଆଉ ମନଟା ଠରେନି। ତ ତାକର୍ ଘରୁ ଯାଇକରି ଦେଖିକରି ଆସିଥିଲୁ ନ। ତାରପରେ କିନି ମ୍ୟାଚିଂ କରି କରି ନେମି ବୋଲି ଶାଢ଼ୀଟା ଧରିକରି ଆସିଥିଲେ ସେ। ତ ଇନେ କିନି ଆସଲେ ଆଉ ଇଟା ଦେଖୁଥିଲେ, ତୁମେ କେନ୍ କେନ୍ଟା ଗୁଟେ ଗୁଟେ ପିନ୍ଧଲୁ ବୋଇଲେ, ଆଉ ଇଟା ବାହାର କରୁଥିଲେ ସବୁ ଶାଢ଼ୀ ମାନେ। ତ ମୋର୍ ଦେରେନ୍, ଆଉ ଇଟା ମୋର୍ ଜେଠେନ୍ ସାନଟା, ସାନଟା ମାନେ ମଝିଆଟା, ଆଉ ବଡ଼ ନାନୀ ଫିର୍ ଅଛନ୍। ତ ମୁଇଁ 3 ନମ୍ବର୍ ଏ, ଆଉ ମୋର୍ ଦେରେନ୍ ଗୁଟେ ଅଛେ, ଆମେ ଚାରିଟା ଦେରେନ୍ ଜେଠେନ୍। ତ ଇଟା 2 ନମ୍ବର୍ ନାନୀ କିନି ଇଟା ଆସିଥିଲେ ତାକର୍ ଶାଢ଼ୀ ଧରିକରି। ତଲରଟା ଯେନ୍ ଅଛେ କିନି ହେଟା ଗ୍ରୀନ୍ କଲର୍‌ର, ତାକର୍‌ଟା ସେଟା। ତ ଇଟା ସେ ଆନିକରି ଦେଖୁଥିଲେ ଇଟା। ଆଉ ମୋର୍ ଶାଶ୍ ବି ହେଟା ନାଇଁ ଦେଖିଥେନ ବୋଲେ କିନି ଦେଖୁଥିଲେ ହେଟା, ଆଉ ଭଲ୍ ଲାଗୁଛେ ରେ, ମୁଇଁ ଫିର୍ ଏନ୍ତାଟା ଖଣ୍ଡେ ଘିନ୍ମି ବୋଲୁଥିଲେ। ତ ଇଟା ସାବିତ୍ରୀ ଲାଗି ସେ ଘିନିଛନ୍, ଆଉ ମୁଇଁ ବି ଗୁଟେ ଏନ୍ତାଟା କିନି ବାହାର କର୍ମି ବୋଲି ଭାବୁଛେଁ। ହଁ, ଇ ଗୁଟକ ନେମି। ଇ ଗୁଟକ ନେମି, ଇ ଗୁଟକ ନେମି, ଯୁଡ଼େ ନେମି। ତାର୍ ମୁହଁଟା କେନ୍ତା ଅଛି ରେ ଦେଖ। ଦେଖାବା ଇଆଡ଼େ। ଶାଢ଼ୀଟା ଭଲ୍ ଲାଗ୍ଲା। ସେଇଟା ମୁହଁ। ହଁ। ଭଲ୍ ଲାଗୁଛେ ରେ। ତାର୍ ମାମା ତ ମୁନକେ କଲେ ସବୁ ରେ ମା। ହଉ କି ନାଇଁ ହଉ। ହଁ, ମତେ ପସନ୍ଦ ଲାଗଲା। ରଖି ପକାଅ ତୁମେ। ନା। ତୁଇ ପିନ୍ଧ, ମୁଇଁ ଏଛେନ୍ କେନେ ଘିନ୍ମି ରେ। କାଁ ହେଲେ? ଯିଏ ତ ଛୁଆ ବେଲେ ଘିନବ, ମରିଗଲେ ଘିନଲେ କାଁ ହୁଏ? ସବେ ଭଲ୍ ଲାଗୁଛି। ଭଲ୍ ଲାଗୁଛି। ଯଦି ନେବୁ ବୋଲେ ତୁଇ। ମାରବେ କେନ୍ତେ, ତିନି ଘରେ କର୍ତ୍ତା ଏବେ ଘିନି ଦବ ଶାଢ଼ୀ ଗୁଟେ ବୋଲି। ଭଲ୍ ଲାଗୁଛେ ନା? ବଢ଼ିଆ ଲାଗୁଛି। ଏଟା ଧପ୍ କରଛେ ଫୁଲଟା, ଆଗା। ଫୁଲ୍ ଲାଗିବ, ଭଲ୍ ଲାଗୁଛି। ଫୁନ୍ ଥି ଧପ୍ କରଛେ ପୁରା। ହେଇ, ଏଇ ମାଛ ଅଛି ଏନ୍ତାଟା। ହଁ, ହରିଣ। ଏଇ ହରିଣ, ଦେଖ। କେତେ ହେଲା? 5000 କେତେ ହେଲା? ରାତିର୍ ଖାନା ପିନା ସରଲା, ସଭେ ଶୁଇ ପଡ଼ଲେ ବେଲେ ମୁଇଁ ମୋର୍ କବାର୍ କରୁଥିଲି ଏଇଟା। ଶାଢ଼ୀ ଗୁଟେ ବାହାର୍ କଲି, ତାର୍ ପରେ ଦୁକାନ୍‌କେ ଗଲି ଯେ ତାର୍ ସାଙ୍ଗେ ଚୁଡ଼ି ସେଟ୍ କରି କରି ଆନ୍‌ଲି। ଆଉ ଆମର୍ ଦୁକାନେ କିନି ସାମାନ୍ ଯେନ୍ ନେଇଯାଇଥିଲୁ ଆମେ, ତାର୍ ମାନେ ସାବିତ୍ରୀ ଲାଗି ସାମାନ୍ ନେଇଯାଇଥିଲୁ, ସେଥିର୍ ସାଙ୍ଗେ କିନି ମୁଇଁ ମ୍ୟାଚିଂ ସେ ସେଟ୍ ମାନେ ତାର୍ ମାନେ ମାଲି ଆଉ କାଁକାଣା କରି ଆନି ଯାଇଥିଲି ମୋର୍ ଲାଗି। ତ ସେଟା କିନି ମୁଇଁ ଇ ଶାଢ଼ୀ ପିନ୍ଧିବି ବୋଲି ବି ଭାବି ନାଇଁ ଥାଏ ନା, ବାକି ସବୁଥି ମ୍ୟାଚ୍ ହେବା ବୋଲି କିନି ଲାଇଟ୍ କଲର୍‌ର ଗୁଟେ ଆନିଥିଲି ନେକଲେସ୍‌ଟେ, ଆଉ ବି ତାର୍ ସାଙ୍ଗେ ସେ ସେମ୍ ଡିଜାଇନ୍‌ର ଆନିଥିଲି ବିକବାର୍ ଲାଗି, ତ ସେଥୁ ଗୁଟେ ଆନ୍‌ଲି। ଆଉ ଏଇଟା ଚୁଡ଼ି ମାନେ ଭେଲଭେଟ୍ ଚୁଡ଼ି ଆମର ଶାଢ଼ୀ ମ୍ୟାଚିଂ ମାନେ ଏଛେନ୍ ସଭେ ପିନ୍ଧୁଛନ୍। ତ ସେଥୁ କିନି ମୁଇଁ ଏଇଟା ଦୁଇଟା ଡବା ବାହାର କରି କରି ଆନିଥିଲି, ଆଉ ଗୋଲ୍ଡେନ୍ ବଲା ମୋର୍ ପାସେ ଆଗରୁ ଥିଲା। ତ ଏଇଟା ସେ ନେକଲେସ୍ ମୁଇଁ ବାହାର କରି କରି ଆନ୍‌ଲି। ଆଉ ଏନ୍ତା ନୁହେଁ ଯେ ମୁଇଁ ଶାଢ଼ୀ ଗୁଟେ ପିନ୍ଧମି ବୋଇଲି ଆଉ ନିନିର୍ ବାପା ହଁ ବୋଲିଦେବେ, ଏନ୍ତା କେଭେ ହୁଏନି ଆମର୍ ଘରେ। ତ ବହୁତ ଦିନ ଆଗତୁରୁ ମୁଇଁ ପିନ୍ଧବି ଗୋ, ପିନ୍ଧବି ଗୋ ବୋଲି କେତେ କହିଲି ବେଲେ କିନି ହଁ ପିନ୍ଧି ପକାବୁ ବୋଇଲେ। ବେଲେ ଏଇଟା ଆଜ୍ ରାତିନ ମୁଇଁ ବାହାର କରୁଛେଁ, କାଲି ସକାଲ ପାଇଲେ ସାବିତ୍ରୀ ଏ। ତ ଆଗତୁରୁ ଫେର୍ ବାହାର କରିଥିଲା, ଫେର୍ ମନ୍ ବଦଲି ଯାଇଥିଲା, ନାଇଁ ପିନ୍ଧ ବୋଲି ଦେଇଦେବି। ତ ଡରେ ଡରେ ଏଇଟା ବାହାର କରିଛେଁ। ଆଉ କାଏଲ୍ କିନି ସବୁ ସାର୍ମି, ପୂଜା ଖଞ୍ଜା କରି ତାର୍ ପରେ ପିନ୍ଧଲା ବେଲେ କିନି ପିନ୍ଧିବି କରି ବାହାରି କରି ଯିମି ମୁଇଁ। ଆଉ ପିନ୍ଧି ସାଇଲେ ଆଉ କିଛି କହି ପୁଇ ପାରନ୍ ନାଇଁ। ତ କେତେ ଦିନୁ ମୋର୍ ମନ୍ ଥିଲା ଶାଢ଼ୀ ପିନ୍ଧବାର୍ ଲାଗି। ଆଉ ଦେଖୁନ୍, ଏଟା ମୁଇଁ ରାତି କିନି ଏଟା ସବୁ ସେଟ୍ କରି କରି ଥୁଇ ସାଇଲି, ତାର୍ ପରେ ମେହେନ୍ଦି ମାଖଲି ଆଉ ଶୁଇବାର୍ କେ ମତେ 12:30, 1 ବଜଲା। ତାର୍ ପରେ ସକାଲୁ ଉଠିକରି ଆମେ 5 ବଜା ନିକେ ମୁଇଁ ଏଟା କିନି ପୂଜା ଲାଗି ସେ ଦନା ବନାବାର୍ ଥିଲା, କଞ୍ଚା ଦନା, ଫଲସା ପତର୍‌ର। ତ ସେଥିର୍ ଲାଗି କିନି ଆମେ ଯାଉଥିଲୁ। ଏଟା ଆମର୍ ଗାଁର ହାଇସ୍କୁଲ ଅଛେ ଯେନ୍ କିନି, ସେନେ ଏନ୍ତା ପତ୍ରାପାଲି ବଲସନ୍ ଏଇ ଜାଗାକେ। ତ ଇନେ ଆମର୍ ବୋରିଂ ଅଛେ ଆଉ ଖେତ୍ ମାନେ ବି ଅଛେ, ଇନେ ଚାଷ୍ କରସନ୍। ତ ସେନେ କିନି ଏଟା ଗୁଛା ମାନେ ଅଛେ ବେଲେ କିନି ପତର୍ ତୁଲି ଆସିଥିଲୁ ଆମେ ସଭେ ମାଇ ଛୁଆ ଏଟା। ଆଉ ପାଏନ୍ ଫୁଟେ ଫୁଟେ ପକଉଥିଲା, ବାଦଲ୍ କରିଥିଲା। ତ ପତର୍ କେ ତୁଲିକରି ଆମେ ପଲାଲୁ, ଆଉ ଫଲ୍ ମୂଲ୍‌ଟା କିନି ସ୍ନେହାର ବାପା ଘିନି ଆନିଦେବେ ବଏଲେ। ନାଇଁ ତ ଇନେ କିନି ଲେତି ବି ମିଲବା, ଖେଜୁର୍ ବି ମିଲସି, ଇନେ ବୁଟା ମାନକେ ଥିସି ଯେ କିନି ଆମେ ଏଛେନକା ଟାଇମ୍ ହେଇଗଲାନ, ତ ଇନେ ବେଶୀ ବେର୍ ରହେଲେ ନି ହୁଏ, ସିଆଡ଼େ ଗଲେ ଦୁକାନ ଖୁଲବେ ସେ ବି। ଆଉ ଆଜକା ମନ୍ଦିର୍ ବି ଆଏସନ୍ କିନି ବେଲେ ମନ୍ଦିର୍ ଆସ୍ଲେ ସକାଲୁ ସକାଲୁ ଦୁକାନ ଖୋଲବାର୍କେ ବି ପଡ଼୍ସି, ସେଥିର୍ ଲାଗି। ତ ଇନୁ ଜଉନ୍ ସାର୍ କିନି ପହେଲା ଦନାକେ ଟିପିଦେମି ମୁଇଁ, ରଖିଦେମି। ଆଉ ତାର୍ପରେ ରନ୍ଧା ବଢ଼ା ଜଲ୍ଦି ଜଲ୍ଦି କରିଦେଲା କିନି ତାର୍ପରେ ପୂଜା ଖଞ୍ଜା କର୍ମି। ଆଉ ଏନ୍ତେ ବି 12 ବଜେ ପୂଜା ଷ୍ଟାର୍ଟ ହେଇଯାସି, ତ ଇନୁ ଇଆଡ଼କେ ଟାଇମ୍ ବି ନାଇଁନ। ତ ଜଲ୍ଦି ଘରକେ ଗଲେ ଇଟା ସେଟା କର୍ମି ବଏଲି ବେଲେ ବାଟେ ଫେର୍ ଇଟା ଅଟକିଲେ ନ ଆଦେ। କରବାରଟା କିନି ମୋର୍ ଶାଶ୍ ବି ସବୁ କରି ଲାଗସନ୍ ମୋର୍ ସାଙ୍ଗେ। ଆଉ ସକାଲୁ ଉଠିକରି ଅନ୍ଧାରୁ ଦୁବ୍ ଫୁଲ୍ ଆନିକରି ଥୁଇଦେଲେନ। ଆଉ ପୂଜା ସାମାନ ସବୁ ମାଜି ଘଷିକରି ଥୁଇଦେଲେନ, କଲସି ଜାଗର ସବୁ। ଆଉ ସବୁ କିନି ରେଡି କରି ଲାଗସନ୍, ଯେନ୍ଟା କଲେ ବି, ଯେନ୍ ପୂଜା ପାଠ କଲେ ବି ଘରେ ସବକରଟା କରି ଧରି ଲାଗସନ୍। ଖତ୍ ଘସାନୁ ଧରିକରି, ବନ୍ଧା ଚତରାନୁ ଧରିକରି, ଘର୍ ଦ୍ୱାର୍ ପୁଛା ପୁଛି ସବୁ ସବୁ କରି ଲାଗସନ୍। ତ ଇଟା ବି ମୋର୍ ଭାଗେ ବୁତା ଉସରେଇ ଦେଲେନ ସେ, ବାକି କିନି ଦନା ଟିପାରଟା କିନି ସେ ନାଇଁ ଜାନନ୍, ତ ସେଥିର୍ ଲାଗି କାହାନୁ ଗୁଟେ ଘିନି ଆନି ଆମା ବୋଲୁଥିଲେ। ହେନ୍ତା କରିକି ଆମେ ନାଇଁ ଶିଖି, ନେଲେ ନାଇଁ ଜାନତୁ। ତାର୍ ମା ଖାଇଲେ ଆମର ସକଲ କରିଦେସି। ତ ଇଟା ଆମେ ରେଡି ହେଇକରି ପଲେଇ ଆସ୍ଲୁନ ପୂଜା ନିକେ। ଆଉ ମୋର୍ ଦେରେନ୍ ଆଉ ମୁଇଁ ଇନକେ ଆସିଛୁଁ। ଆଉ ମୋର୍ ଜେଠାନ୍ କିନି ବଡ଼ଟା ନାଇଁ କରନ୍, ଦୁଇ ନମ୍ବରଟା କରସନ୍। ତ ସେ କିନି ଆମର୍ ଜୁହ୍ନା ଘରେ ରହେସନ୍। ଆଉ ସେନେ କିନି ବି କରସନ୍, ଏଛେନ୍କା ତ ସଭେ ଗାଁ ଥି ଠାନ୍ ଠାନ୍ କରସନ୍, ଗୁଟେ ନିକେ ଆସନ୍ ନାଇଁ। ତ ଇଟା ଆମେ ଯେନେ କରସୁଁ କିନି, ମୋର୍ ଦେରେନ୍ ଆଉ ମୁଇଁ ଇନକେ ଆସୁଁ। ଆମର୍ ପୁର୍ନା ଘର୍ ପାସେ ବି ସେନେ ବି ପୂଜା କରସନ୍ ବେଲେ ମୋର୍ ଜେଠାନ୍ ସେନକେ ଯାଏସନ୍। ତ ସବୁଥରର୍ ବାଗି ଆମେ ଏଛେନ୍କା ଲାଷ୍ଟରେ ଆସିଛୁଁ ଆଉ ଆମକୁ ସଭେ ଟାକିଥିଲେ। ତ ଆସ୍ଲୁ ଆଉ ଇନେ ପୂଜା ଷ୍ଟାର୍ଟ କଲେ ଏଛେନ୍କା। ସବୁଥର କିନି ଆମେ ଜଗନ୍ନାଥ ମନ୍ଦିର୍ ଭିତରେ ପୂଜା କରୁଥିଲୁ ଆଗ୍ତରୁ। ତ ଇଥର କିନି ଇଟା ମାଉସୀ ମନ୍ଦିର୍ ବନିଛେ ନୂଆଟା, କ୍ଲବ୍ ଘର୍ ବାଗିଟା। ତ ସେନେ ଇଥର କଲେ। ଆଉ ମନ୍ଦିରେ ଯେନ୍ତା କଲେ ବି ଟିକେ କୁଞ୍ଚା ହଉଥିଲା, ଇନେ ଟିକେ ଫୈଲ୍ ଫାଲ୍ ଥି ହଉଛେ। ବାକି କିନି ଯେନ୍ ଗରମ୍ ଲାଗୁଛେ ଯେ ନାଇଁ କହନ, ଦୁଇପହରେ ପୁରା ଠି ଠି ଖରାଥି ସିଙ୍ଗିଲ୍ ପରସେ, ସେଥୁର୍ ଲାଗି କିନି ରହି ନାଇଁ ହଉଥେ। ଆଉ ତାଇକେ ତାର୍ ଉପରେ କିନି ନୂଆ ଶାଢ଼ୀ ଚୁଡ଼ି ପିନ୍ଧିକରି ପୁରା ବିରକ୍ତ ଲାଗି ଯାଇଥିଲା ନ। ତ ଯେତେବେଲେ ପୂଜା କରି କରି ଆସ୍ଲି କିନି ମୁଇଁ, ବାବୁ ଶୁଇଛନ୍ କଲେ କଲେ ଖାଇ ପିଇ କରି ମଜା ସେ ଏସି ଭିତରେ। ଆଉ ମୁଇଁ ଯାଇଛେଁ ଖରା ଖରାତି ଏତେ ଦୂର୍କେ ପୂଜା କରି, ସେନେ ସିଆଡ଼େ ଯେ ନୂଆଟା ପିନ୍ଧିକରି ହାଲତ ଢିଲା ହେଇଗଲାନ। ଆଉ ଇଆଡ଼େ ଯାଏସିଁ ଯେ ସାମାନ ତାର୍ ଟିକେ ଧରି ଲାଗମି ଗା ବୋଲି ନାଇଁ କହନ୍ କେତେବେଲେ ବି। ଆଉ ଦୁଇଟା ଥାଲି ମୁଇଁ ଦୁଇଟା ପରାତ୍ ଥି ନେଇଥିଲି ସାମାନ, ତ ସେଟା କିନି ଥରେ ଥି ଆନି ନି ହେଲା ବୋଲି ଦୁଇଥର ଯାଇକରି ଆନିଛେଁ। ତାର୍ପରେ ଆଇଲି, ତାହାକୁ ଉଠାଲି ଆଉ ଇଟା ତାହାକୁ ଚଢ଼ାଲି। ଆଉ ସେତ୍କି କଲେ ବି କିନି ସେ ତାହାକୁ ପସନ୍ଦ ନାଇଁ। ପସନ୍ଦ ନାଇଁ ବୋଇଲେ କାଣା କେଁ, ପୂଜା କର୍ମି ବୋଲି ଆହା, ତାପରେ କେତେ ଉପାସ ବାହାର କରି କରି କର୍ବା ଗା ବୋଲି ଭାବନ୍ ନାଇଁ କେତେବେଲେ ଫେର୍। ଆଉ ଇଟା ଉପାସ କରୁଛୁ ଯେ କାଣା, ଶାଢ଼ୀ ପିନ୍ଧବାର୍ ଲାଗି ତ ଉପାସ ଟିକେ କରୁଛୁ ବୋଲି ଦଉଛନ୍ କଲେ କଲେ। ତ ତାକୁ ଚଢ଼େଇ ଚୁଢ଼ା ଦେଲି ମୁଇଁ ଆଉ କିନି। ତାରପରେ ଆମର୍ ସମ୍ବଲପୁର ଯିବାର୍ ଥିଲା, ସେଥିର୍ ଲାଗି ଆମେ ବାହାରି ଗଲୁ। ଆଉ ଇଟା ଚଢ଼େଇ ସାରବାକେ ଆମର୍ ଟାଇମ୍ ହେଇଯାଇଥିଲାନ, 4 ବଜି ଯାଇଥିଲାନ। ତ ତାକର୍ ଆଶ୍ରମ ଯିବାର୍ ଥିଲା, ସେନେ ସେ ରହୁଥିଲେ ଆଗ୍ତରୁ। ଆଉ ମୁଇଁ ଆଗରୁ ବ୍ଲଗ୍ରେ ବି ଦେଖେଇଥିଲି ଆପଣମାନଙ୍କୁ, ଆଶ୍ରମ ଯେନ୍ ଯାଏସୁଁ ଆମେ, ଯୋଗ ବିଦ୍ୟାଳୟ। ତ ସେନ୍କେ ଯିବାର୍ ଥିଲା, ତାକର୍ ସ୍ୱାମୀଜୀ ଆସିଥିଲେ ସେନ୍କେ। ତ ସେଥିର୍ ଲାଗି କିନି ସେନ୍କେ ଆମେ ଗଲୁ। ଆଉ ସେଥିର୍ ଭିଡ଼ିଓ ବି ମୁଇଁ ନେକ୍ସଟ ବ୍ଲଗ୍ରେ ଦେଖାମି। ଜଲ୍ଦି ଆସ୍ମି ନୂଆ ଭିଡ଼ିଓ ନେଇକରି, ସେତେବେଲେ ତକ୍ ରହୁଛେଁ। ଆଉ ଯେନ୍ ମାନେ ନୂଆ ଅଛନ୍ ଚ୍ୟାନେଲ୍ରେ କିନି ସବସ୍କ୍ରାଇବ୍ କରି କରି ଯିବେ, ଆଉ ଭିଡ଼ିଓକେ ଲାଇକ୍ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ରହୁଛେଁ, ନମସ୍କାର, ବାଏ ବାଏ।